ଆମେ ଚୂଡ଼ା ପାହାଡ଼ର ଶିବ ମନ୍ଦିରକେ ପୂଜା କରି ଯାଇକିନା ଏତ୍କି ସୁନ୍ଦର ସୁନ୍ଦର ଜାଗା ମାନେ ଦେଖମୁ ବୋଲେ ତ ମୁଇଁ ଭାବି ନାଇଁ ଥାଇ। ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, ହର ହର ମହାଦେବ। ସ୍ୱାଗତ କରୁଛେ ଆଉ ଗୋଟେ ନ୍ୟୁ ମିନି ବ୍ଲଗ୍‌କେ। ତ କାଲି ଯେହେତୁ ଶ୍ରାବଣ ମାସର ଲାଷ୍ଟ ସୋମବାର ଥିଲା, ତ ଆମେ ସମସ୍ତେ ରେଡି ଫେଡି କିନା ବାହାରି ପଡ଼ିଥିଲୁ ଚୂଡ଼ା ପାହାଡ଼ର ଶିବ ମନ୍ଦିରକେ ପୂଜା କରି ଯିବାର ଲାଗି। ଫେର୍ ଗାଡ଼ି ଆସଲା ପରେ ସମସ୍ତେ ଗାଡ଼ିରେ ବସିକିନା ବାହାରି ପଡ଼ିଥିଲୁ ଚୂଡ଼ା ପାହାଡ଼କେ ଯିବାର ଲାଗି। ଆଉ ଇଟା ହେଉଛେ ଆମର ସିଙ୍ଗାରୀ ଘାଟି। ଆଉ ସିଙ୍ଗାରୀ ଘାଟିର ରାସ୍ତା ଏତ୍କି ଖରାପ ଯେ ଆପଣ ମାନକେ କାଣା କହିବି। ଆଉ ସୁନ୍ଦର ସୁନ୍ଦର ନଜାରା ଦେଖି ଦେଖି ଆଗକେ ବଢ଼ି ଚାଲଲୁ। ଫେର୍ ଇଟା ଆମେ ଗୋକୁଲ ମାମାକେ ରାସ୍ତାରେ ପିକ୍ କରସୁ ଆଉ ଆଗକେ ଯିବାର ଲାଗି ବାହାରି ଯାଇସୁ। ଯେହେତୁ ଆମକେ ସାପଗଣ୍ଡାର ଶିବ ମନ୍ଦିରକେ ଯିବାର ଥିସି ବେଲେ ଆମେ ଇଟା ସାପଗଣ୍ଡାର ଶିବ ମନ୍ଦିରକେ ଯିବାର ଲାଗି ବାହାରି ଯାଇସୁ। ଆଉ ସାପଗଣ୍ଡାର ଶିବ ମନ୍ଦିରକେ ଆସିକିନା ଦେଖସୁ କି ବହୁତ ଭିଡ଼ ଥିସନ୍। ଯେହେତୁ ଆମକେ ପିଲକିଆ ଗାଁ ଆଉ ଚୂଡ଼ା ପାହାଡ଼ ଯିବାର ଥିସି ବେଲେ ଆମେ ସମସ୍ତେ ମା ଚଣ୍ଡୀଙ୍କ ପାଖେ ପୂଜା କରିକିନା ବାହାରି ପଡଲୁ ପିଲକିଆ ଗାଁ ଯିବାର ଲାଗି। ଆଉ ପିଲକିଆ ଗାଁରେ ପହଞ୍ଚିକିନା କିଛି ସମୟ ରହିକିନା ମୋର୍ ଦୁଇଟା ଫ୍ରେଣ୍ଡକେ ପିକ୍ କରିକିନା ଆମେ ବାହାରି ପଡ଼ିଥିଲୁ ଚୂଡ଼ା ପାହାଡ଼ ଯିବାର ଲାଗି। ଫେର୍ କିଛି ବାଟ ଟ୍ରାଭେଲ କରି ସାରଲା ପରେ ଫାଇନାଲି 2 ବଜେ ଚୂଡ଼ା ପାହାଡ଼ରେ ପହଞ୍ଚିଥିଲୁ। ଯେହେତୁ 2 ବାଜି ଯାଇଥିଲା ନା, ତ ଲୋକ୍ ଟିକେ କମ୍ ଭିଡ଼ ଥିସନ୍। ତ ଆମେ ଯାଇକିନା ପୂଜା ପାଠ କରିନେସୁ। ଆଉ ଆମେ ପୂଜା ପାଠ କରିକିନା ଆମେ ବଡ଼ ପଥର ଉପରକେ ଯିବାର ଲାଗି ପାହାଡ଼ ଚଢ଼ବାଟା ବି ଷ୍ଟାର୍ଟ କରିଦେସୁ। ଆଉ ପାହାଡ଼ ଚଢ଼ି ଚଢ଼ି ମତେ ଯେନ୍ ଝାଲ ଫୁଟଲା ନାଇଁ କୁହନା। ଫେର୍ ଉପରକେ ଆସିକିନା ଦେଖସୁ କି ୱାଟରଫଲ ଦେଖବାକେ ପାଇସୁ। ଆଉ ଗୁମ୍ଫା ଭିତରେ ଶିବଲିଙ୍ଗ ଥିସନ୍ ଆଉ ପୂଜା ପାଉଥିସନ୍। ଫେର୍ ଆମେ ବଡ଼ ପଥର ଉପରକେ ଚଢ଼ଲୁ ଆଉ ଇନୁ ପୁରା ସୁନ୍ଦର ଭ୍ୟୁ ଦିଶୁଥିଲା। ଫେର୍ ସେନୁ ଆସିକିନା ଆମେ ସମସ୍ତେ ଭୋଗ ଖାଇଲୁ ଆଉ ଭୋଗ ଖାଇକିନା ଆମେ ଘରକେ ଆସବା ଲାଗି ବାହାରି ଆସୁ। ଆଉ ଆପଣ ମାନେ କେନ୍ ଗାଁ ଶିବ ମନ୍ଦିର ଗଲେ ନିହାତି କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଆମ ସମସ୍ତଙ୍କେ ଘରକେ ଆସୁ ଆସୁ ରାତିର 7 ବାଜିଗଲା। ଆଉ ଆଜି ଦିନର ସମାପ୍ତି ଘଟଲା। ରହିଲି, ହର ହର ମହାଦେବ।